ଫ୍ରେଣ୍ଡ, LG company ବୋଲେ ଆସିଥିଲେ, ତ ଖରାପ ଅଛେ ଫ୍ରିଜଟା, ତାକେ ଚେଞ୍ଜ କରବାର୍ ଲାଗି କହିଛନ୍। ତ ଆଏଜ୍ ଆମେ ଚେଞ୍ଜ କରବାର୍ ଲାଗି ଯାଉଛୁଁ। କେତେ ଖର୍ଚ୍ଚାରେ ପଡ଼ିଗଲି ମୁଇଁ। ଆନଲା ବେଲେ 1000 ଟଙ୍କା ଦେଇଥିଲି, ଫିର୍ ଏଖେନ୍ ନେବି, ଫିର୍ 1000 ଟଙ୍କା, 2000 ଟଙ୍କା ମୋର୍ ଚୁନା ପଡ଼ିଯାଉଛେ। ବହୁତ ଖରାପ ଲାଗୁଛେ। ତ କାଁ କରବା, ମୁଇଁ ଜାନି ନି ପାରଲି ଯେ ଫ୍ରିଜଟା ଭଲ୍ ଅଛେ ନା ଖରାପ ଅଛେ। ଆନଲା ବେଲେ ଆନି ଆସଲି। ତ ଯାଉଛୁଁ ଏଖେନ୍ ସୁନ୍ଦରଗଡ଼, ସୁନ୍ଦରଗଡ଼ରୁ ଫିର୍ ସେଟା ଚେଞ୍ଜ କରି କରି ଫିର୍ ଦେଖୁଁ ଆନୁଛୁଁ, କାଁଟା ଆନୁଛୁଁ, ଫିର୍ ସେଟା କେନ୍ତା ବାହାରୁଛେ, ଭଲ୍ ବାହାରୁଛେ, ଖରାପ ବାହାରୁଛେ, ତାପରେ ଦେଖି ଦୁଖା ଟେଷ୍ଟ ଟୁଷ୍ଟା କରି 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 ଆନମୁ। ତ ଚଲୁନ୍ ସୁନ୍ଦରଗଡ଼। ତ ଇଟା ଆମେ ତିନି ମାଏ ଛୁଆ ବାହାରଲୁ ଏଖେନ୍ ସୁନ୍ଦରଗଡ଼ ଏକ୍ସଚେଞ୍ଜ କରିକେ। ତ ଫ୍ରିଜଟା ମୋର୍ ଖରାପ ବାହାରିଲା, ଆନଲି ଯେ କିଛି ଲାଭ ନାଇଁ ଦେଲା। କାହିଁକି ନା ଟେଷ୍ଟ ନି କରଲି, ବିନା ଟେଷ୍ଟରେ ଆନିଥିଲି ବୋଲିକରି ହଇରାଣ ହେଇକି ପଡୁଛି। ହଇରାଣ ବି ହେଲି, ଖର୍ଚ୍ଚା କରି ବି ପଡ଼ଲି। ତ ଇଟା ଆମର୍ କୁତମୁରାରୁ ସୁନ୍ଦରଗଡ଼ ରୋଡ଼ଟା ଇଟା। ତ ଏନ୍ତା ଜଙ୍ଗଲ ଅଛେ, ଜଙ୍ଗଲ ଥିଲେ ଫିର୍ ମତେ ବହୁତ ବଢ଼ିଆ ଲାଗ୍ସି ଆମର୍ ଇ ରାସ୍ତାଟା, କାଏଁଯେ କି ନା ଗଛ୍ ତରା ତରା ରହୁଛେ ବୋଲିକରି ଆମକେ ଯେତେ ଖରା ଥି ଗଲେ ହେଲେ ଫିର୍ ଥଣ୍ଡା ପବନ ଆଏସି, ସେଥିର୍ଲାଗି ମତେ ବହୁତ ବଢ଼ିଆ ଲାଗ୍ସି ଇ ରାସ୍ତା। ଯେନ୍ ରାସ୍ତା ଥି ଗଲେ ଫିର୍ ଆମର୍ ସୁନ୍ଦରଗଡ଼ ରାସ୍ତାଟା, ମାନେ ଜଙ୍ଗଲ ହି ଜଙ୍ଗଲ ଅଛେ। ତ ଜଙ୍ଗଲ ଥିଲେ ବି ବହୁତ ବଢ଼ିଆ, ଜଙ୍ଗଲ ହି ମଙ୍ଗଳ କହେସନ୍, ଜାନିଥିବେ, ଶୁନିଥିବେ। ତ ଦେଖୁନ୍, ରାସ୍ତା କଡ଼େ କଡ଼େ ଫଲସା ଫୁଲ୍ ମାନେ ବି କେତେ ସୁନ୍ଦର ସୁନ୍ଦର ଦିଶୁଛେ। ଦୂର ଦୂରରୁ ବି ଫଲସା ଫୁଲ୍ ମାନେ କେତେ ସୁନ୍ଦର ଦିଶୁଛେ ଏଇଟା ସବୁ। ତ ଏଇଟା ଆମେ ରାସ୍ତା ମଝିରେ ଅଛୁ, ମାନେ ପୋଡ଼ା ଜଲଙ୍ଗା, ଏଇଟା ପୋଡ଼ା ଜଲଙ୍ଗା ପହଞ୍ଚି ଯାଇଛୁ। ତ ଏଇଟା ଆମେ ଲୁହରା ଢିପା, ଏଇଟା ଆମର୍ ନୂଆ ବସ୍ ଷ୍ଟାଣ୍ଡକେ ପହଞ୍ଚୁଛୁଁ। ଏଇଟା ନୂଆ ବସ୍ ଷ୍ଟାଣ୍ଡ, ଆଉ ଏଇଟା ଓଭର ବ୍ରିଜ୍। ତ ଦୁକାନ ଆସିଛୁଁ ଏଇଟା, ଯେନ୍ ଦୁକାନନୁ ମାନେ ଫ୍ରିଜ୍ ନେଇଥିଲି, ଏଇଟା ଦୁକାନ ଏଇଟା। ଦେଖୁନ୍ କେତେ ବଢ଼ିଆ ବଢ଼ିଆ ଫ୍ରିଜ୍ ମାନେ ଅଛେ, ଡବଲ୍ ଡୋର୍ ବାଲା LG କମ୍ପାନୀର। ତ ଏଇଟା ଆମେ ପସନ୍ଦ କଲୁ, ଏଇଟା ହିଁ ନେମୁ। ସେଟା ଏକ୍ସଚେଞ୍ଜ କରି କରି ଏଇଟା ନିଆଯାଉଛେ। ତ ଟେଷ୍ଟ ଲାଗି ଦିଆଗଲା, ଟେଷ୍ଟିଂ ମାନେ ଚଲଲା ଫ୍ରିଜ୍। ତ କୁଲରଟା ବି ଏଇଟା ନେବାର୍ ଲାଗି ସେଟା ନେଲୁ ଛୋଟଟା। ଆଉ ଏଇଟା BJD ଆଉ ଆମ୍ ଆଦମୀର ଟ୍ରଲିଟା ଥିଲା, ତ ସେଟା ବି ଟିକେ ଦେଖେଇ ଦଉଛେ। ଭଲ୍ ଲାଗୁଥିଲା ଟ୍ରଲିଟା। ତ ଏଇଟା ସିମ୍ଫୋନିର କୁଲର ଛୋଟଟା ନିଆଗଲା, 8000 ଖଣ୍ଡେ ପଡ଼ିଗଲା। ଆଉ ଏଇଟା ଫ୍ରିଜ୍ ତ ଲୋଡ୍ ହେଇଗଲା। ତାପରେ ଏଇଟା ତ ଏଖେନ୍ ଫ୍ରିଜରେ ଏଇଟା ସବୁ ରଖାଯାଉଛେ। ଏଟା ସବୁ ଅନା ହେଇଯାଇଥିଲା ବଜାରରୁ, ସବୁ ଶୁଖି ଯାଉଥିଲା, ତ ସବୁ ରଖି ଦଉଛେ ଏଖେନ୍। ତ ଦେଖୁନ୍, ଏଇଟା ଘିନିଥିଲି, କେତେ ଶୁଖି ଯାଇଛେ। ତ ଏନ୍ତା ବରବାଦ ହେଇଯାଉଥିଲା ମୋର୍ ରାସନ ସବୁ, ମାନେ ଶାଗ୍ ସବଜି, କଞ୍ଚା ଶାଗ୍ ସବଜି ମାନେ। ସିମଲା ମିର୍ଚା ବି ପୁରା ଶୁଖି ଯାଇଛେ। ତ ଏଇଟା କେଲା, ତ ସବୁ ଏଖେନ୍ ରଖି ରୁଖା ଦେଉଛେ। ସିମଲା ମିର୍ଚା ଏଇଟା ସବୁ ରଖିଦେଇଛେ। ତ ଭିଡ଼ିଓ ମାନେ ମୋର୍ କେନ୍ତା ଲାଗ୍ସି, ଲାଇକ୍ କରବେ, କମେଣ୍ଟ କରବେ। ଆର୍ ନୂଆ ଦେଖୁଥିଲେ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ ମୋର୍ ଚ୍ୟାନେଲ୍କେ। ଇଟା ଦେଖୁନ୍, ମିର୍ଚା ମାନେ ବି କେତେ ଶୁଖି ଶୁଖି ଯାଉଥିଲା, ତ ସେଟା ବି ରଖି ଦଉଛେ। ତାପରେ ଆଇଜ୍ ନା ମୁଇଁ ଏଇଟା କୁଲୁଥ୍ ଆଉ ମୁସୁରୀ ଦାଏଲ୍ ମିଶେଇ କରି ଏଇଟା ମୁଇଁ ରାନ୍ଧିଛେଁ। ବାଇଗଣ କିଛି ଦେଇନି, ଟମାଟର ଖାଲି ଟିକେ ଦେଇଦେଇଛେଁ। ପରଝା ପୁରଝି ନିହା କରେଁ, ତାପରେ ପରଝା। ଆଉ ଏଇଟା ଶୁଖୁଆ ଝୁଲ୍ ହବ, ଶୁଖୁଆ ନେଇଛେଁ, ଟମାଟର ଆଉ ତାର ରନ୍ଧା ବଢ଼ା କରବି ଆଇଜ୍।